ବେପାର କରବ ଆମ୍ବ, ପିଇବ ଫୁଟେଇ କରି ଲିମ୍ବ, ଦିହି ଭଲ ରହେବା, ବୁଝଲ କି ନି? ହଇ ରେ ମା, ତୁଇ ପରେ ଆମ୍ ବେପାର କରବୁ, ପଏସା ଜୋର କମା, ଦେବୁ ତ 100 100, ମୁଇଁ ପିଇମି ଗୋ। କହେଁ ଗୋ ବାପା, ତମେ ନିର୍ଧୁମ ମଦ ପିଇବ ଗୋ, ଦିନକ 200 ଲେଖା ଦେମି, ଖାଲି ଆମ୍ ବେପାରଟା ଶୁରୁଆତ ହେଇଯାଉ। ହଇ ରେ ମା, ତୁଇ ପରେ ଆମ୍ ବେପାର ଷ୍ଟାର୍ଟ କଲୁ ମା, ବଢ଼ିଆ କଲୁ ଗୋ। ଭଲ୍ ବେପାର ଆରମ୍ଭ କଲୁ ରେ ମା, ପଏସା କମେଇକିରି ମତେ ଦେବୁ। ପଏସା ଖାଇବାର ପାଲାନ କଲାନ। ହଏ ଗୋ ବାପା, ମଦ ପିଇବାର ଲାଗି ତମକେ ବି ମୁଇଁ 100 100 ଦେମି। ହଏ ରେ, ବେପାର କରବା ମୋର୍ ମାଇଝି, ଆର୍ ତମେ ତାର୍ ପଇସାର ଲାଭ ଉଠାବାର ଲାଗି ମୋର୍ ଘରକେ ସବୁଦିନେ ଦୌଡ଼ି ଦୌଡ଼ି ଆସୁଛ ନା ବୋ। ମୋର୍ ଝିଅଟା ଆମେ ଖାଇମୁ ତ, ଗୁଜରେ ମୋର୍ କଟିଆ ମୁହାଁ। ମୋର୍ ଘଏତା ମଦ ପିଇ ଦେଇଛନ୍, ହେତିର୍ ଲାଗି ହେନ୍ତା କହିଦେଲେ ଗୋ। ଆମର୍ ଗାଁ ଯିକର୍ ମିଶିକରି ବିଜନେସ୍ କର୍ମା, ଦାଦା କହ। ତମେ ସଭେ ଚୁରେଇ ଚୁରାକିରି ଆମ୍ବ ଆନବ। ହଁ, ବିକବାର ବ୍ୟବସ୍ଥା ମୁଇଁ କର୍ମି, ଚିନ୍ତା କରବାର ନାଇନ, ପଏସା ପତର ଭାଗ କର୍ମା। ଚିନ୍ତା ନାଇଁ କର ଆଜ୍ଞା, ଆମେ ବି କର୍ମୁ। ସବୁ ଆମ୍ବକେ ଆମର୍ ଗୁଦାମ ଘରେ ଭରି ଦେବୁ ଆର୍ ତାଲା ମାରିଦେବୁ। ମାଇଝିକେ ହାଟେ ବସେଇ କରି ବିକ୍ ବଲମା, ବୁଝଲ କି ନି? ଆମର୍ ଗାଁରେ ଗୁଟେ ବି ଆମ୍ ଗଛ ନାଇନ। କାଉଁସିପାଲ ଗୋପାଲପୁର ଚୁରେଇକିରି ଆନବେ, ପଏସା ଗଣମା। ଓହୋ ରେ, ମାଇଝି ଆମ୍ ବିକି ନେଇଛେ ଦେଶୀ ଆମ୍। ପଏସା ଗନି ଗନି କିରି ଅଥା ହେଇଯିମୁ। ଆମେ ପୁରା ଧନୀ ହେମୁ। ହବ ଦାଦା, ଏ ଦେ ଛୁଛା ଛୁଛା ହାତେ ଆଇଲେନ ଯେ କିଛି ନି ଆନି। ଆରେ ପଏସା ପତର କେତେ ଆନଲୁ ରେ? ତୁଇ ହେନ୍ତେ ଆନଲୁ ପରେ। ଗୁଜରେ ବରୁଗିଆ, କୁକୁରା ଗୁହ ଖିଆ। ଦେଖ ତ, ଲୋକ୍ କଲମି ବାଇଗନ ଫଲି ଆମ୍ ନାଇଁ ଖାଇବାର। ଇ ବରୁଗିଆ ଯେ ଦେଶୀ ଆମର୍ ବିଜନେସ୍ କରବାର ଲାଗି ବାଧ୍ୟ କଲା। ଫଲସା ଗଛକେ ଚଢ଼ଲା ମୂଷା, ଫଲ୍ ଥିଲେ ତ ଖାଏତା। ଲାଇନମ୍ୟାନର ମୁଲକି ହସା, 200-400 ବାବୁରେ ଦେତା। ମଦ ପିଇତି, କୁସନା ପିଇତି, ତୋର ବୁଆ ସତ୍ରୀ ପିଇତୁ, ଇ ଟାଟା ବାଲେ ଆଏଲା ଦିନୁ, ଦେଖ ତ ଘର ପରିବାର ସବକର ଖାଇଦେଲେ ହୋ। ଲାଇନ ବିଲ୍ ଏନ୍ତା ହିସାବେ ଆଉଛେ ବାବୁ, ସୁଝବା ତ ଦୂରର କଥା, ଦେଖି ନି ପାର। ଇହାଛିନ୍ ମୋର୍ନ ପଏସା ନାଇନ ହୋ ଆଜ୍ଞା। ଇତାର ଲାଇନ କାଟି ଦିଅ, ଇ ଶଲା ଆର୍ ନାଇଁ ଜାଲୁନ। ଖାଲି ବଲ୍ ଯୁଡ଼େ ଜାଲୁଛୁଁ, ମାସକ 1500 ଲେଖା ଆଉଛେ ଆଜ୍ଞା। ଓ ହେନ୍ତା, 1500 ନି ଆଏତା, 5 ଟଙ୍କା ଆଏତା, କାଟି ଦିଅ ଇତାରଟା ବି। ଏ ପିଲେ ଡର ନାଇଁ, ଯଦି ଡରଉଛେ ଛାଡ଼ ନାଇଁ, ଡରା ଧମକା କଲେ ନିର୍ଧୁମ ପିଟି ଦିଅ। ସୁତ୍ରେ ସୁତ୍ରେ କାଟି ଦଉ ତାର ଲାଇନ। ଶଲେ, ଲାଇନ ଦେବ ଆର୍ ଇହାଦେ କାଟବ ନା ରେ ପୁହେ, କାଟ ତ ଦେଖସି। କାମ ବୁତା କରିକିରି ଚଲସି, ମାସକ 1500 ତାର ବୁଆର ନୁ ଦେମି। ମନ ଇଚ୍ଛା ଲାଇନ ବିଲ୍ ବଢ଼ଉଛ ନା ରେ ପୁହେ? ଆମର ଇଚ୍ଛା ବଢ଼ାମୁ ତ। ମହା ଡରେନ୍ ଧମକେନ୍ ଜାନିଛ ନା ବୋ, ଶଲାକର ଗୁଡ଼ ହାତ ଭାଙ୍ଗି ଦେମୁ। ହେନ୍ତା କଲେ ଜେଲ ଯିବ ଖାଇବ। ଆୱାଜ ନିଚେ କରବେ। ଚାଲିନୁ ତମର ପଦମ ଫୁଟସି, ହସିନୁ ଝରସି ମହୁ। କେତେ ଆର୍ ତମେ ଲାଜେ ହେସ ଧନ, କହିଦିଅ I love you. ତମକେ ନାଇଁ କହେମି, ଆର୍ କାହାକେ କହେମି ଗୋ, ମୋର ଲାଇନମ୍ୟାନ ଘଏତା? I love you. ତମେ ମତେ ପଇସା ଗନେ ଗନେ କରିଦଉଛ ଅଥା। ଏ ବାଘ, ଗନବାର୍ ଲାଗି ଗୁଟେ ଭୂତେର କର। ଫୁଲବରିକେ ଝିମଝୁରି, ରାନ୍ଧିଥିବ ବନେ କରି। ଗୁଜରେ, ଆଗୋ ହଲିଆ, କେନୁ ଫେର୍ ପଇସା ଦେମି? ଆଗୋ ଲାଇନମ୍ୟାନ ବାବୁ, ମୁଇଁ ମଜାକ କରୁଥିଲି ଗୋ, ସିରିୟସ ନି ନେବ। କେଡ଼େ ଗରିବ ଦୁଖୀ ଲୋକ୍ ଆମର୍ ଗାଁରେ ଅଛନ୍। ମାସକ 1500 ଲେଖା ବିଲ୍ ଆଉଛେ। ତିନ୍ ଲୁକର୍ ଲାଇନ କାଟିଦେଲେ ପୁହେ। 200 ଦେଉଥିଲା ଯେ ନାଇଁ ରଖଲେ। ଏ ପିଲେ ଏକଜୁଟ ହେଇଯାବ, ମେରା ଠେଙ୍ଗା ଧରି କରି ପିଟମା। ଇ ଶଲେ ଆମକେ ଟର୍ଚର କରବେ, ମୁଇଁ ଇହାଦେ ଯାଉଛେଁ ମେରା ଧରି କରି ଆଇମି ବେ। ଇ ଶଲେ ଯେନ୍ତା କରୁଛନ୍ ଧୁଲକୁଟା ପିଟବାର କଥା। ଏ ରଙ୍ଗବତୀ, ରଙ୍ଗବତୀ କନକଲତା, ହସି ପଦେ କହ କଥା। ହେଇଗଲା ଯେ ଲାଜେ, ଗଲା ଯେ। ମୋର୍ ପିଲା ଚଣ୍ଡାଲ ହେଇଗଲା, ବିହା କେଭେ ନାଇଁ ହେଲା, ଖାଲି ଡୋଁଡ଼ କଲା। ଏ ବାପା, ବେଡ଼ିଂ ବିସ୍ତର ଗୋଠେଇ କରି ଘର ଛାଡ଼ି କରି ଭାଗବ କେଁ? ତମେ ଯେନ୍ତା କର କି ସେନ୍ତା କର, ତମେ ମର କି ଜିଅଁ, ମୁଇଁ ଘର ଛାଡ଼ି କରି ପଲାବି, ମତେ ଅଟକେଇ ନାଇଁ ପାର ତମେ। ବୁଢ଼ା ପଲେଇ ଗଲା ବୋ। ବୁଢ଼ାକେ ଡୋଁଡ଼ କରମି ରେ ବାବୁ। ତୁଇ ବି ବାହାରବୁ ବୋଇଲି, ମୋର୍ କଥାକେ ଶୁନଲା କାଏଁ, ପଲବୁ? କେନ୍ତା କର୍ମା ଡୋଁଡ଼ ଯେ କେ ଜାନେ ରେ ବୁଆ। ଡୋଁଡ଼ ପାର୍ଟିକେ ଆପଣମାନକୁ ସ୍ୱାଗତ ହେ। ସ୍ୱାଗତ ତ ସଭେ ବି କରସନ୍। ସ୍ୱାଗତ କଲେ କାଏଁ କୋଦା ହେବା? ଆମର୍ ଯେନ୍ ଡୋଁଡ଼ ନାଚିଥିନୁ, ହେତିର୍ ପଇସା ଦେବ ବେଲେ ଦେଇଦିଅ। ଗଲା ବଛର ଦେଖ ତ କେତେ ଜାଗା ଥି ନାଚିଥିନା, ସବୁ ଏକଲା ଗେଁପି ଦେଲ, ଆମର୍ ପଇସା କେବକେ ଦେବ? ଛେଲ୍ ଘିନମି, ମୋର୍ଟା ଦେବ। ଡୋଁଡ଼ ସରିଗଲେ ସିଓର ଦେମି, ଇହାଦେ ତ ନେନ। ପାଡୁ ପାଲିନୁ 2 କୋଟି ଟଙ୍କାର କଲ୍ ଆସିଛେ, ଚାଲ ରେ ଘିନି ଗଜାମା। ଏ ବୁଆ ଗୋ, ସାରା ବ୍ରହ୍ମାଣ୍ଡ। ଏ ବା ହୋ, 2 କୋଟି କାଣା 4 କୋଟି ବୋଇଲେ ବି ଦେବେ। ହେଲେ ତାସା ବଜାର ଗୁଡ଼ ହାତ ଭାଙ୍ଗି ଗଲା। କେଡ଼େ ସୁନ୍ଦର ଝୁମଝୁମି ମୁଇଁ ବଜାସି। ବେଲେ ତାସା ବଜାବାରଟା କାଣା ଗୋ? ଦେଖବ, ଇ ଛୁଆ ପୁରା ବଢ଼ିଆ ବଜାବା, ଏନ୍ତା ବଜାବା ଯେ ଲୋକମାନଙ୍କର ଦାଁତ ବି ଖୋଲିକିରି ତଲେ ପଡ଼ିଯିବା। ବା ବା, କେନ୍ତା ଛୁଆ ରେ ତୁଇ। ହଗି ଯିମା ଚାଲ ନଦୀରେ ବଉଲ, ହଗି ଯିମା ଚାଲ ନଦୀ। ହଗି ହଗି କରି ନଦୀ ଫୁଲ ହେବା, ଦେଖବା ଜଗତ ଆଜି। ଘର କରୁଥିବା ତାର ଗନ୍ଧ ପାଇ ଲାଗୁଥିବା କେଡ଼େ ସୁନ୍ଦର। ଓ ପିଲେ, କେନ୍ତା ଲାଗଲା, କେନ୍ତା ଲାଗଲା, କେନ୍ତା ଲାଗଲା, କମେଣ୍ଟ କରବ ବୋ। ଇହାଦେ ଷ୍ଟେଜ ପୁରା ଭାଙ୍ଗି ଦେମି। ଏ ବା ମଲି। ଯାଇଥିସ ଯେ ବୁଆ, ଶୁନ ନାଇଁ ହୋ। ନାଇଁ କହ ରେ, ଝାଡ଼ା ଯାଇଥିଲି ବ। ହେଁ, ଝାଡ଼ା ଗଲେ ବି ଶୁନମି କାଏଁ? ଆଇଲୁ ବେଲେ ୱେଟିଂ ଥି ଥା, ମୁଇଁ ଆସୁଛେଁ ଫେର୍ ଘାଏ। ନାଇଁ ହେଇପାରେ ତ। କଣ୍ଟ୍ରୋଲ ଥି ରହୁଛେଁ ସେନେ, ଆମେ 5G ଡଣ କର୍ମା ବ। ଏ ବୁଆ ହୋ, ସେଟା କେନ୍ତାଟା ଏ ବୋ ଦଦା? ଟିକେ ଅଲଗା ପ୍ରକାର ରହେବ, ଚାଲ ତ ଯିମା। ହଁ ଗୋ ଏ ଭାଞ୍ଜି, ତମେ ନାଚବ 5G ଡଣ, 2G ନୁହଁ କି 4G ନୁହେଁ, ଡାଇରେକ୍ଟ 5G। ଦେଖ ତ, କେନ୍ତା କରି ନାଚବ କହେମି କେଁ? ଦେଖ ତ, ବିରବିରାବ ନାଇଁ। ଏଇ, ଇ, ଆ, ବଢ଼ିଆ ନାଚବ ଗୋ। କେଡ଼େ ସୁନ୍ଦର ମୋର୍ ଭାଗ୍ୟ, 2G ଗଲା, 4G ଗଲା, 5G। ତୁଇ ନାଚି ଜାନବୁ କି ନି ରେ ବୁଠି? ମୁଇଁ ଝୁମଝୁମା ବଜାମି ବୋ। ଏ ହେ ବୁଆ ହୋ, ତୁଇ ବାଡ଼ି ବାହାରବୁ କେଁ ବୋଲଥିଲି ମାଝି ବେଶରେ। ଟୁକେଲ ଡଣ ବଢ଼ିଆ ହେବା ବାଗି ଲାଗଲା ନ, 6G ପରବ, ସବକର୍ ନୁ ଦୌଡ଼ବା, ତୋର୍ ବହୁକେ ଟିକେ ପଚରାସି ତ। ହଁ, ହେତକି କହ ଯା, ବହୁ ଗୁରକୁ ଡାକବୁ, ଆମେ ସଭେ ଯିକ ଯିମା। ହରେ, ତୋର୍ ବୁଆର୍ ଦିନେ କେହି କେଭେ ଝାଡ଼ା ନାଇଁ ଯାଇଥାଇ କାଏଁ? କେଥେ ବଲୁ ଝାଡ଼ା ଆଇଛୁ ଯେ ଛୁଚୁଛୁ, ତତେ ଡାକି ଡାକି କରି 6G ଟୁକେଲ ମାନେ ଅଥା। ଡର ଡର ଲାଗଲା ନ ରେ ବୁଆ। ଏ ବୁଆ, ହେନ୍ତା ଡରବ ଯେ ହେବା କାଏଁ? ନିଜେ ଡରୁଛ, ଫେର୍ ମତେ ଡରେଇ ଦଉଛ। ତମର୍ ଲେଖା କାଣା ଡଣ ନାଚବ ଯେ ବୁଆ? ଏନ୍ତା ନାଚମି ଯେ ମଣ୍ଟୁ ଛୁରିଆ ହିତି ପଡ଼ବା। ଇହାଦେ ପରଖା ସତ୍ କଥା କହେଲ, ତମେ ଝାଡ଼ା ନାଇଁ ଯିବାର ଭଲସେ କାଏଁ ସେ, ଖାଲି ପାଡ଼ି ବସବ ବେଲେ ଏନ୍ତା ଗନ୍ଧବା ଯେ ସଭେ ଯିକ ହିତି ପଡ଼ବେ ନ। ଏ ହେ, କାଣା ନାଚୁଛେଁ ମୁଇଁ। ନାଚ ଯେନ୍ତା ହଉ, ଗାନା ପୁରା ମସ୍ତ ହେ। ନା ରେ ନା, ଇଆଡ଼େ ଓ ନା ନା। ଏ, ରାଗ ସଙ୍ଗୀତ ଧମାକେଦାର ହେ। ଏ, ତୁଇ ବି ମୋର୍ ସାଙ୍ଗେ ଚାଲ୍ ନାଇଁ ଯେ। ରେ, ବରୁଗିଆ, ମୁଇଁ ଯଦି ଗଲି, ତୋର୍ ପଇସା ପତର ଯିକ ସବୁ ଝାଲମୁଢ଼ି ଖାଇଦେବି, ଜାନିଛୁ କି ନି? ଏ ବୁଆ ହୋ, ତୁଇ ନାଇଁ ଯିବୁ ସେନେ, ଅଲଗାଟା ଦେଖମି। ଏ ବୁଆ, ଲାଖେ ଟଙ୍କାର ଝୁମରା ମୋର୍ ଭାଙ୍ଗି ଗଲା। କିଏ କେ କେ କରୁଛେ ଯେ ବୁଆ, ଏଡ଼େ ରାତିରେ? ହଁ ବୁଆ, ଏ ଚୈତୁ, ଏ ଚୈତୁ, ମୋର୍ ମାଇଝି ଆର୍ ମୋର୍ ବୁଆ କାହିଁ ଗଲେ ଦେଖିଛୁ କାଏଁ ବୋ ତୁଇ? ଦେଖି ନି ପାରଲି ବୋ, କାଏଁ କରବୁ? ରାତି ହେଇଗଲେ ମୋର୍ ଆଖି ନାଇଁ ଦିଶେ, ହେଥିର୍ ଲାଗି ଦେଖି ନାଇଁ ପାରଲି। ଇଆଡ଼େ ଗଲେ ଛତିଶଗଡ଼, ଇଆଡ଼େ ଗଲେ ଭୁବନେଶ୍ୱର, ଇଆଡ଼େ ଗଲେ ସୋନପୁର, କେନ୍ ଆଡ଼େ ଯିମି ଯେ? ହଏ ବୋ ମାଖନୁ, ମୋର୍ ବେଟା, ଇଧର ଆଜା ବେଟା, ନାହେଲେ ତୋର୍ କନିଆ ମୁରକୁଟି ଦେବା ମତେ ନି ଦେଖୁ। ହଏ ରେ ବୁଢ଼ା, ଚାଲି ନି ପାରେ ବଏଲୁ ଯେ, ଘିଚି ଘିଚି ଆନୁଛେଁ, ଆର୍ ସେଥି କଥା କହୁଛୁ। ଭାସି ଗଲି ରେ ବୁଠି, କେନ୍ ଆଡ଼େ ଗଲେ ମେରେ ପିତାଜୀ ଆର୍ ମାଇଝି ଯେ? ମୁଇଁ କେନ୍ ଆଡ଼େ ଖୁଜମି ଯେ ବୁଆ କେ ଜାନେ। ହଏ ବୋ ଦଦା, କେତେ ନୁରବୁ, କେନ୍ ଆଡ଼େ ଖୁଜବୁ? ଆର୍ ଖୁଜା ଖୁଜି ନି କରୁ, ଯାଉଁ ପହେଲା ଖାଏମା ବୋ। ଏ ମା, ଟେମ୍ପୁଟେ ଭଡ଼ା କରୁଁ ବଏଲି ଯେ ନାଇଁ ଶୁଣଲୁ, ମତେ ଘିଚି ଘିଚି ନଉଛୁ। ଆର୍ ଟିକେ ଦୂର ଅଛେ ଗୋ, ଦେଖମା, ଦେଖମା, ଚୁନି ବଗର୍ତ୍ତି ଡଣ୍ କରୁଛେ, ଆରାମ ସେ ଦେଖମା। ଚାଲି ଚାଲି ଆଏଲାଁ ଯେ ଡଣ୍ ସରିଗଲା ଗୋ। ମୋର୍ ବୁଆକେ ଛାଡ଼ି ଦେ। ବୁଢ଼ାକେ ନାଇଁ ଛାଡ଼େ, ହାଁ? ଚାଲି ଚାଲି ନି ଯାଇ ପାରଲା ଯେ ଡଣ୍ ସରିଗଲା। ତତେ ଆର୍ କାଣା ବୁଝାବି? ଡଣ୍ ସରିଗଲା ଯେ ତୁଇ ମୋର୍ ବୁଆକେ ମାରବୁ କେଁ? ଏ, ଦେଇଥିଲା ନ ଛାଡ଼ି, ଛାଡ଼ି ଦେଲେ ନି ମରି ଯେ କେଁ? ହେଁ, ମନୁଷ୍ କେ ମାରବ? ହବ, ଯାତ୍ରା ଦେଖବାର୍ ଲାଗି ଏନ୍ତା ହେବା ବୋଲି ମୁଇଁ ନାଇଁ ଜାନିଥିଲି। ବୁଆ ଗୋ ମା, ମରୁ ମରୁ ବଞ୍ଚି ଗଲି, ନାଇଁ ହେଲେ ତ ଯାଇଥିଲି ନ ରେ ବୁଆ। ବିନା କାଠି କରାଥି ଚାହା ପିଇବାର ମଜା ତମେ କାହିଁ ଜାନବ ରେ, 2G log ହାରାମି ଶଲେ। ହଇ ଗୋ, ମୋର୍ ବହୁ 5G madam, ତମେ ଦେଖ ତ କାଠି ନାଇଁ କରିକିରି। ଏ, କାଁ ବଏଲୁ ବେ? କାଠି କରିକିରି ଚାହା ନାଇଁ ପିଅନ୍ କାଏଁ ଲାଗି ବୋ? ଇଟା 5G ଜମାନା, କାଠି କରିକିରି ଚାହା ପିଇଲେ ଟୁଣ୍ ଗନ୍ଧି ଯାଏସି ବୋ। ହେଥିର୍ ଲାଗି ମୁଇଁ ଆଘ ପିଇସି। ତୋର୍ ଲେଖେ 5G madam ଟେ ବିହା ହେଇକରି ମୁଇଁ ଧନ୍ୟ ହେଇଗଲି। ଏ ବୁଆ, ଏ ବୁଢ଼ୀ, କାହିଁ ଆଇଲୁ ରେ ତୁଇ ଆମର୍ ଘରକେ? 5G ମାତ୍ ବୁହାରୀ କାହିଁ ଗଲା ବୋ? ଟିକେ ଦେଖେଇ ଦେ ତ ପୁତା। ଇଟା ସେ ଟଣେଇ ବୁଢ଼ୀ ବୋ ଦଦା। ମୋର୍ 5G ମାଇଝିକେ ପାଙ୍ଗବାର୍ ଲାଗି ଆଇଛେ। ଧରବ ମେର୍ହା ଦୌଡ଼େଇ ନେ। ଯେନ୍ତା ମନ୍ତ୍ର ହେଲେ ବି 5G madam ମାନକେ କାମ୍ ନାଇଁ କରେ। ଇଟା କାଁ 2G କି 3G କି 4G ବୋ? ଏ ବୁଠି, ତୁଇ ବି ବିହା ହେଲେ ଏନ୍ତା 2G ଚକର୍ ଥି ପଡ଼ବୁ ନାଇଁ, ନାଇଁ ହେଲେ ମରିଯିବୁ। ମୁଇଁ ହଉଛେଁ 5G madam, ଆର୍ ତମେ 2G ଟଣେଇ ଡାକବ ଯେ ମତେ କାଣା କରି ପାରବା? ମାରିଦେମି। ହାଡ଼ ହୁଡ଼ା ସବୁ ଭାଙ୍ଗି ଗଲା। ହଏ ଗୋ, ତମେ କାଏଁ, ମୁଇଁ ଟଣେଇ କାଏଁ ବଲି କରି ଏନ୍ତା କଲି। 6G ଟା ନା। 5G ହେବାର୍ କେ ଯଦି ଚାହୁଁଛ, ସକାଲୁ ଉଠୁନ୍ କିରି ଚାହା ପିଇ ନିଅ, ପଛେ କାଠି କର। ଆମକୁ 5G ଦରକାର ନି ନ, ଆମେ ଠିକ୍ ଅଛୁ ଗୋ। କେନ୍ତା ନ ଠିକ୍ ଅଛୁ? ଯେତେବେଲେ ଦେଖିଲେ ସେତେବେଲେ ଖାଲି ସେ କଲେଜ ତରା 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 ହେଉଛୁ ବୋ ତୁଇ। ଆର୍ କାଁ ମୁଇଁ ବୁଢ଼ା ହେମି କାଁ? ମୁଇଁ 3G ହଉ କି 4G ହଉ ଗୁଟେ ଆନମି। ଢାବାକେ କାହିଁ ଯିବୁ? ନେ। ଆହୁର୍ ପିଇବୁ ବେଲେ ବି କହବୁ, ଆନ୍ ଦେମି, ଆଁ? ହଏ ଗୋ ରଇଖିଆ, ଆନ୍ ଗୋ ପିଇମି। ଏ ବୁଆ, ଏକଲା ପିଇ ଦେବୁ କାଁ? ଧର୍ ଆହୁର୍ ଦଉଛେଁ, ଘରକେ ନେମା, ସଭେ ପିଇମା। 500 ଟଙ୍କା ବୁଢ଼ୀଟେ ବିହା ହେଇଥିଲେ ମୁଇଁ ଆଗାମୀ ଜୀବନଟା ଖୁସରେ କାଟିଥିତି। ଜୁହାର ଗୋ 5G। ଏ ବୁଆ, ଲାଖେ ଟଙ୍କାର ଝୁମରା ମୋର ଭାଙ୍ଗିଗଲା। କିଏ କେ କେ କରୁଛେ ଯେ ବୁଆ, ଏଡ଼େ ରାତିରେ? ହଁ ବୋ, ଏ ଚେତୁ, ଏ ଚେତୁ, ମୋର୍ ମାଇଝି ଆର୍ ମୋର୍ ବୁଆ କାହିଁ ଗଲେ ଦେଖିଛୁ କାଏଁ ବୋ ତୁଇ? ଦେଖି ନି ପାରଲି ବୋ, କାଏଁ କରବୁ? ରାତି ହେଇଗଲେ ମୋର୍ ଆଖି ନାଇଁ ଦିଶେ, ହେଥିର୍ ଲାଗି ଦେଖି ନାଇଁ ପାରଲି। ଇଆଡ଼େ ଗଲେ ଛତିଶଗଡ଼, ଇଆଡ଼େ ଗଲେ ଭୁବନେଶ୍ୱର, ଇଆଡ଼େ ଗଲେ ସୋନପୁର, କେନ୍ ଆଡ଼େ ଯିମି ଯେ? ହଏ ବୋ ମାଖନୁ, ମୋର୍ ବେଟା, ଇଧର ଆଜା ବେଟା, ନାହେଲେ ତୋର୍ କନିଆ ମୁରକୁଟି ଦେବା ମତେ ନି ଦେଖୁ। ହଏ ରେ ବୁଢ଼ା, ଚାଲି ନି ପାରେ ବଏଲୁ ଯେ, ଘିଚି ଘିଚି ଆନୁଛେଁ, ଆର୍ ସେଥି କଥା କହୁଛୁ। ଭାସି ଗଲି ରେ ବୁଠି, କେନ୍ ଆଡ଼େ ଗଲେ ମେରେ ପିତାଜୀ ଆର୍ ମାଇଝି ଯେ? ମୁଇଁ କେନ୍ ଆଡ଼େ ଖୁଜମି ଯେ ବୁଆ କେ ଜାନେ। ହଇ ବୋ ଦଦା, କେତେ ନୁରବୁ, କେନ୍ ଆଡ଼େ ଖୁଜବୁ? ଆର୍ ଖୁଜା ଖୁଜି ନି କରୁ, ଯାଉଁ ପଏଲା ଖାଏମା ବୋ। ଏ ମା, ଟେମ୍ପୁଟେ ଭଡ଼ା କରୁଁ ବଏଲି ଯେ ନାଇଁ ଶୁଣଲୁ, ମତେ ଘିଚି ଘିଚି ନଉଛୁ। ଆର୍ ଟିକେ ଦୂର ଅଛେ ଗୋ, ଦେଖମା, ଦେଖମା, ଚୁନି ବଗର୍ତ୍ତି ଡଁଡ କରୁଛେ, ଆରାମ ସେ ଦେଖମା। ଚାଲି ଚାଲି ଆଏଲାଁ ଯେ ଡଁଡ ସରିଗଲା ଗୋ। ମୋର୍ ବୁଆକେ ଛାଡ଼ି ଦେ। ବୁଢ଼ାକେ ନାଇଁ ଛାଡ଼େ, ହାଁ? ଚାଲି ଚାଲି ନି ଯାଇ ପାରଲା ଯେ ଡଁଡ ସରିଗଲା। ତତେ ଆର୍ କାଣା ବୁଝାବି? ଡଁଡ ସରିଗଲା ଯେ ତୁଇ ମୋର୍ ବୁଆକେ ମାରବୁ କେଁ? ଏ, ଦେଇଥିଲା ନ ଛାଡ଼ି, ଛାଡ଼ି ଦେଲେ ନି ମରି ଯେ କେଁ? ହେଁ, ମନୁଷ୍ କେ ମାରବ? ହବ, ଯାତ୍ରା ଦେଖବାର୍ ଲାଗି ଏନ୍ତା ହେବା ବୋଲି ମୁଇଁ ନାଇଁ ଜାନିଥିଲି। ବୁଆ ଗୋ ମା, ମରୁ ମରୁ ବଞ୍ଚି ଗଲି, ନାଇଁ ହେଲେ ତ ଯାଇଥିଲି ନ ରେ।